ମୋର ଜୁହାର, ସାଙ୍ଗମାନକେ ମୋର ବହୁତ ସାରା ଆଶୀର୍ବାଦ। ମୋର ଚ୍ୟାନେଲ ସ୍ୱାତି ଆଣ୍ଡ ଫ୍ୟାମିଲି ବ୍ଲଗ୍ସକେ ଆପଣଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଆଜି ବାପା ଆଉ ମୁଇଁ ମିଶି କାଁ ରାନ୍ଧୁଛୁଁ, ଚାଲୁନ୍ ଦେଖମା ଭିଡିଓଟା। ଦେଖୁନ୍, ଇଟା ତେଲ୍ ଗରମ ହେଇଗଲାନ। ଆଉ ଇଟା କଟା ହେଇଛେ ସବୁ ପିଆଜ୍, ଲେସୁନ୍ ଆଉ ମିର୍ଚା କଟା ହେଇଥିଲା। କଢ଼େଇ ଗରମ ହେଇଗଲା ପରେ ତେଲ୍ ଗରମ ହେଇଯିବା, ତାପରେ ଜିରା ଟିକେ ଦେଇଦେବେ। ଦେଖୁନ୍, ଜିରା ଫୁଟି ବସଲାନ, ଏଥିରୁ ଜାନବେ କି ତେଲ୍ ଗରମ ହେଇଗଲାନ। ଫ୍ଲେମ୍‌କେ ହାଇ ଫ୍ଲେମ୍ ବି ନାଇଁ କରବେ କି ଜହଁ ଲୋ ଫ୍ଲେମ୍ ବି ନାଇଁ କରବେ, ମିଡିୟମ୍ ଫ୍ଲେମ୍‌ରେ ତାହାକେ ଗରମ କରବେ। କାହେଲେ କି ଯଦି ହାଇ ଫ୍ଲେମ୍‌ରେ କରବେ ବେଲେ ଜିରା ପୁଡ଼ିଯିବା, ଆଉ ପୁଡ଼ି ଗଲେ ମାଂସର ଟେଷ୍ଟ କମିଯିବା। ସେଥିର୍ଲାଗି ତାହାକେ ମିଡିୟମ୍ ଫ୍ଲେମ୍‌ରେ କରବେ। ତାପରେ ଜିରା ଫୁଟି ସାରିଲା ପରେ ମିର୍ଚା ଦେଇଦେବେ, ତାପରେ ଲେସୁନ୍ ଆଉ ଅଏଲ୍ ବି ଦେଇଦେବେ। ଦେଖୁନ୍, ସବୁ ରୁକିଦେବେ। ରୁକି ସାରିଲା ପରେ ଏନ୍ତା ରଖି ନାଇଁ ଦେବେ, ତାହାକେ ଟିକେ ଘାଣ୍ଟବେ। ନାଇଁ ଘାଣ୍ଟଲେ ପିଆଜ୍ ପୁଡ଼ି ବି ଯାଇପାରେ। ସେଥିର୍ ଲାଗି ଗୁଟେ ପାତିଆ ନେବେ ଆଉ ତାହାକେ ଠିକ୍ ସେ ଘାଣ୍ଟି ଦେବେ। ଦେଖୁନ୍, ପାତିଆ ନେଲେ ତାହାକେ ଟିକେ ଠିକ୍ ସେ ଘାଣ୍ଟି ଦେବେ। ଆଉ ପିଆଜ୍‌କେ ଅତିଶୟ ଲାଲ୍ ହେବାର୍ ତକ୍ ବି ନାଇଁ ଭାଜବେ, ତାହାକେ ମିଡିୟମ୍ ଫ୍ଲେମ୍‌ରେ ତାହାକେ ଟିକେ ଅତିଶୟ ଲାଲ୍ ନାଇଁ କି ଅତିଶୟ କଞ୍ଚା ନାଇଁ, ମିଡିୟମ୍ ଲାଲ୍ ହେବାର୍ ତକ୍ ତାହାକେ ଭାଜବେ। ଅତିଶୟ ଲାଲ୍ ହେବାର୍ ତକ୍ ଭାଜଲେ ଇଟା ଭଲ୍ ନାଇଁ ଲାଗେ, କାହେଲେ କି ଇଟା ବିନା ମସଲାର। ମସଲା ଦେଲାଟା ଥିରେ ପିଆଜ୍‌କେ ପୁରା ଲାଲ୍ ସେ ଭାଜସନ୍, କିନ୍ତୁ ଇଟା ବିନା ମସଲାର ଯେହେତୁ ପିଆଜ୍ ଟିକେ ମିଡିୟମ୍‌ରେ ରହେଲେ ଠିକ୍ ଦିଶବା। ଦେଖୁନ୍, ସବୁବେଳେ ଟିକେ ପାତିଆକେ ଏନ୍ତା ହଲଉଥିବେ, କାହେଲେ କି ପିଆଜ୍ ଲଟକି ଯାଇପାରବା। ହଁ, ଦେଖୁନ୍, ଇହାନି କେନ୍ତା ସୁନ୍ଦର ଦିଶଲାନ, ପୁରା ଲାଲ୍ ହେତେ ଆସୁଛେ ଦେଖୁନ୍। ତାୱାକେ ମଝିରେ ମଝିରେ ଟିକେ ହଲଉଥିବେ, କାହେଲେ କି ପିଆଜ୍ ଲଟକି ଯାଇପାରବା ଯେନ୍ ଫ୍ଲେମ୍‌ର ଲାଗି। ତ ତାହାକେ ମିଡିୟମ୍ ଫ୍ଲେମ୍‌ରେ ରଖିକି ତାହାକେ ମଝିରେ ମଝିରେ ଘାଣ୍ଟୁଥିବେ। ଦେଖୁନ୍, ଟିକେ ଟିକେ ଲାଲ୍ ହେଇ ବସଲାନ ଦେଖୁନ୍। ହଁ, ତାପରେ ମାଂସ ରୁକିଦେବେ। ଲାଲ୍ ହେଇ ସାରିଲା ପରେ ମାଂସକେ ବି ଘାଣ୍ଟବେ, ନାଇଁ ଘାଣ୍ଟଲେ ପିଆଜ୍ ସବୁଆଡ଼େ ନାଇଁ ମିଶି ପାରେ। ମାଂସକେ ବି ଏନ୍ତା ଟିକେ ଘାଣ୍ଟି ଦେବେ। ମାଂସରୁ ପାନି ବାହାରବା, ପିଆଜ୍‌ରୁ ବି ପାନି ବାହାରବା, ସେଟାକେ ଘାଣ୍ଟୁଥିବେ ଶୁଖବାର୍ ତକ୍। ହେ, ମୁଇଁ କଲଜାକେ ବିତକଉଛେ, ହେଟା ମତେ ଭଲ୍ ଲାଗ୍ସି ତ କଲଜାକେ ପିସ୍ ପିସ୍ କରୁଛେ ଖାଇବାର୍ ଲାଗି। ନୁନ୍ ଦୁଇ ଚୁଟା ଦେଇଦେବେ, ଆପଣଙ୍କର ସ୍ୱାଦ ଅନୁସାରେ ନୁନ୍ ଦେବେ, ଆପଣଙ୍କୁ ଯେତେ ଭଲ୍ ଲାଗ୍ସି ସେତେ ନୁନ୍ ଦେବେ। ଆମକୁ ଯେତେ ଭଲ୍ ଲାଗ୍ସି ହେତେ ନୁନ୍ ଦଉଛୁ, ଆମକୁ ଦୁଇ ଚୁଟା ଭଲ୍ ଲାଗ୍ସି ତ ସେଥିର୍ଲାଗି ସେଟା ଦେଲୁ। ଆପଣଙ୍କୁ ଯେତେ ସ୍ୱାଦ ଅନୁସାରେ ଆପଣଙ୍କୁ ଯେତେ ନୁନ୍ ଭଲ୍ ଲାଗ୍ସି ସେତେ ଦେବେ। ଆଉ ଆପଣ କାଟଲା ଲେସୁନ୍ ବି ଦେଇଥିବେ ଆଉ ଗୁଟା ଲେସୁନ୍ ବି ଦେବେ। ଗୁଟା ଲେସୁନ୍ ଦେଲେ ମାଂସର ଟେଷ୍ଟ ବହୁତ ଭଲ୍ ଲାଗ୍ସି। ଏଟା ହଉଛେ କଲର୍ ଗୁଣ୍ଡ, କଲର୍ ଗୁଣ୍ଡ ଦେଲେ ମାଂସର କଲର୍ ବହୁତ ଭଲ୍ ଆଏସି। ତେଲ୍‌ରେ ଦେସନ୍ କଲର୍ ଗୁଣ୍ଡ ଆକ୍ଚୁଆଲି ଯେ, ଏଟା ପାସରି ଦେଇଥିନୁ ତ ମାଂସରେ ଦେଇଦେଲୁ। ନାହେଲେ ତେଲ୍‌ରେ ଦେଲେ ବହୁତ ଭଲ୍ କଲର୍ ଆଏସି। ସାଧା ମାଂସରେ ଦେଲେ ବି କଲର୍ ଆଏସି, କିନ୍ତୁ ତେଲ୍‌ରେ ଦେଲେ ବହୁତ ଭଲ୍ ଆଏସି। ଦେଖୁନ୍, ତାହାକେ ଭଲସେ ଘାଣ୍ଟି ଦେବେ ଲୋ ଫ୍ଲେମ୍‌ରେ, ହାଇ ଫ୍ଲେମ୍ ସବୁବେଲେ ନାଇଁ କରବେ, ଲୋ ଫ୍ଲେମ୍‌ରେ ଘାଣ୍ଟି ଦେବେ। ଦେଖୁନ୍, ଭଲସେ ଘାଣ୍ଟି ଦେବେ ତାକେ ଆଗକୁ। ତାହାକେ ଲୋ ଫ୍ଲେମ୍‌ରେ ଟିକେ ସିଝବାର୍‌କେ ଦେବେ। ଦେଖୁନ୍, କେତେ ସୁନ୍ଦର ଦିଶଲାନ ଏତେ ବେଲୁ। ତାପରେ ତାହାକେ ଢାପି ଦେବେ ସିଝବାର୍ ଲାଗି। ଗୁଟେ ଢାଙ୍କୁଣୀରେ ତାହାକେ ଢାପି ଦେବେ। ଲୋ ଫ୍ଲେମ୍ କରିକେ ତାହାକେ ଢାପି ଦେବେ। ଦେଖୁନ୍, ଲୋ ଫ୍ଲେମ୍ ଅଛେ। ଆଉ ଅଟକିବେ ସିଝବାର୍‌କେ। ଦେଖୁନ୍, ମତେ ବହୁତ ଖୁସି ଲାଗୁଛେ ଆଜି ରାନ୍ଧିକିରି। ତାହାକେ ତାପରେ ମଝିରେ ମଝିରେ ଘାଣ୍ଟୁଥିବେ, ନାଇଁ ଘାଣ୍ଟିଲେ କେତେବେଲେ ଲଟକି ବି ଯାଇପାରେ। ଆଉ ଲଟକି ଗଲେ ତ, ଆଉ ପୁଡ଼ି ଗଲେ ତାହା ମାଂସର ଟେଷ୍ଟ ଟିକେ ଖରାପ ଆସିଯିବା। ହେଥିର୍ଲାଗି ମଝିରେ ମଝିରେ ତାହାକେ ଟିକେ ଟିକେ ଘାଣ୍ଟୁଥିବେ। ଆଉ ପାଣି ବି ବାହାରସି ମାଂସରୁ, ତ ପାଣି ନାଇଁ ମରିଗଲେ ଆଇଁଷା ଭକ୍ କରସି। ତ ସେଥିର୍ଲାଗି ମଝିରେ ମଝିରେ ତାହାକେ ଟିକେ ଘାଣ୍ଟୁଥିବେ। ତାହାକେ ଫେର୍ ଫିରେ ଢାପି ଦେବେ ସିଝବାର୍ ଲାଗି। ଇଟା ହଉଛନ୍ ମୋର୍ ମାମା। ମୁଇଁ ଇଟା ପାତଲ୍ଘଣ୍ଟା କାଟୁଛେଁ। ଅତି ଯେ ଛୁଆ ଛୁଆ ପାତଲ୍ଘଣ୍ଟା ନାଇଁ କାଟିବେ, ଚାର୍ ପିସ୍, ବଡ଼ ବଡ଼ ଚାର୍ ପିସ୍ କରିକିରି ତାହାକେ ଆପଣ ମାଂସରେ ପକେଇଦେବେ। ମାଂସରେ ପାତଲ୍ଘଣ୍ଟା ନାଇଁ ଦେଲେ ଟେଷ୍ଟ ନାଇଁ ଆସେ। ତ ଦେଖୁନ୍, ମୁଇଁ ଢାଙ୍କୁଣୀ ଅଲଗଉଛେଁ। ପାତଲ୍ଘଣ୍ଟା ପକାଲି। ଆପଣଙ୍କର ସ୍ୱାଦ ଅନୁସାରେ ଆପଣ ଯେତେଟା ପାତଲ୍ଘଣ୍ଟା ଦେଇପାରବେ। ଅତିଶୟ ପାତଲ୍ଘଣ୍ଟା ଦେଇଦେଲେ ଖଟା ବି କରସି, ହେଥିର୍ ଲାଗି ସ୍ୱାଦ ଅନୁସାରେ ତାହାକେ ଦେବେ। ମୁଇଁ ବଡ଼ ପାତଲ୍ଘଣ୍ଟା ବୋଲି ଗୁଟେ ଦେଇଛେଁ, ଆଉ ଛୁଆ ଛୁଆ ପାତଲ୍ଘଣ୍ଟା ଦୁଇଟା ତିନିଟା ବି ଦେବେ। ଦେଖୁନ୍, ଦେଇଦେଲି। ଆଉ ତାହାକେ ନାଇଁ ମିଶାବେ, ମିଶେଇ ଦେଲେ ସେ ପାଣି ତାର୍ ବାହାରି ଗଲେ ପାତଲ୍ଘଣ୍ଟାର ମାଂସ ଦର ସିଝା ହେଇକି ରହିଯାଏସି। ସେଥିର୍ ଲାଗି ତାହାକେ ଉପରେ ଉପରେ ଦେଇକିରି ସିଝବାର୍ ଲାଗି ତାହାକେ ଢାଙ୍କୁଣୀ ଦ୍ୱାରା ଢାପି ଦେବେ। ଆଉ ଗ୍ୟାସ୍ରେ ରାନ୍ଧ୍ଲା ବେଲେ ସବୁବେଲେ ସାବଧାନ ହେଇକି ରାନ୍ଧ୍ବେ, ନାହେଲେ ପୁଡ଼ି ବି ଯାଇପାରନ୍। ଦେଖୁନ୍, ପାଣି ବାହାରଲାନ ମାଂସ ଆଉ ପାତଲ୍ଘଣ୍ଟାରୁ, ତାହାକେ ଟିକେ ଭଲସେ ମିଶେଇ ଦେବେ। ଭଲସେ ମିଶେଇକିରି ଫେର୍ ଫେର୍ ଢାପି ଦେବେ ଆଉ ଟିକେ ସିଝି ଯିବାର୍ ଲାଗି। ଦେଖୁନ୍, ଇଟା ପୁରା ସିଝି ସାଇଲାନ ପୁରା ଭଲସେ ପୁରା। ଏବେ ଆମର ହାଫ୍ ପୁରା ମାଂସ ରନ୍ଧା ସଇଲାନ। ବହୁତ ଇଜି ପ୍ରୋସେସ୍ ଆଏ, ବିନା ମସଲାରେ ଇଟା ଏତେ ଟେଷ୍ଟ ଲାଗ୍ସି, ନାଇଁ କହୁନ୍ ନ। ଇଟା ଜିରା ଗୁଣ୍ଡ ଦେଇଦେବେ। ଜିରା ଗୁଣ୍ଡ ଦେଇ ସାରିଲା ପରେ ଆପଣ ଧନିଆ ଗୁଣ୍ଡ ବି ଦେବେ ରଖିଛନ୍ ବେଲେ। ଦେଖୁନ୍, ଇଟା ମିର୍ଚା ଗୁଣ୍ଡ ଦିଆହେଲା। ମିର୍ଚା ଗୁଣ୍ଡ ଆପଣଙ୍କର ସ୍ୱାଦ ଅନୁସାରେ ଦେବେ। ଯଦି ଆପଣ ମିର୍ଚା ନାଇଁ ଖାନ୍ ବେଲେ ନାଇଁ ଦେବେ, ଆଉ ଯଦି ମିର୍ଚା ଗୁଣ୍ଡ ଆପଣ ଜହ ଖାଇସନ୍ ବେଲେ ଅଧିକା ବି ଦେବେ। ସ୍ୱାଦ ଅନୁସାରେ ଆପଣଙ୍କୁ ଯେତେ ଭଲ୍ ଲାଗ୍ବା ସେତେ ଦେବେ। ଦେଖୁନ୍, ଇଟା ମୁଇଁ ଧନିଆ ଗୁଣ୍ଡ ଦେଇଦେଲି। ଦେଇ ସାରିଲା ପରେ ତାହାକେ ଟିକେ ଭଲସେ ଘାଣ୍ଟି ଦେବେ। ଦେଖୁନ୍, ଆର୍ ଫିର୍ ଟିକେ କୋରିଏଣ୍ଡର ପାଉଡର, ସେଟା ବି ଟିକେ ଦେଇଦେଲି। ଦେଖୁନ୍, କେତେ ସୁନ୍ଦର କଲର୍ ଆସ୍ଲାନ। ଲେସୁନ୍ ପେଷ୍ଟ, ଲେସୁନ୍ ଅଦା ପେଷ୍ଟ, ଗାର୍ଲିକ୍ ଆଉ ଏଟା ଅଦା ଲେସୁନ୍ ପେଷ୍ଟ। ଅଦା ଲେସୁନ୍ ପେଷ୍ଟ ଦେଲେ ମାଂସର ଯେନ୍ ଟେଷ୍ଟ ଆଏସି, ୱାଓ, ତାର ବହୁତ ଭଲ୍ ଟେଷ୍ଟ ଆଏସି ପୁରା ମାଂସର। ତାହାକେ ଘାଣ୍ଟି ଦେବେ, ମିଶେଇ ଦେବେ ସବୁଟାକେ। ଦେଖୁନ୍, କେଡ଼େ ସୁନ୍ଦର ଦିଶଲାନ। ଆଉ ଲାଷ୍ଟରେ ହଲ୍ଦି ଟିକେ ଦେଇଦେବେ। ହଲ୍ଦି ନାଇଁ ଦେଲେ ମାଂସର ଆଇଁଷା ଭକ୍ କରବା, ଆଇଁଷିଆ ମାରବା, ସେଥିର୍ ଲାଗି ଟିକେ ହଲ୍ଦି ଦେଇଦେବେ। ଆଉ ଭଲସେ ସବୁଟାକେ ସାନ୍ଦି ଦେବେ, ଯେନ୍ତାକି ସବୁ ମସଲା ମାଂସ ଭିତରେ ଭେଦବା ଭଲସେ। ନାଇଁ ମାଂସ ଶୋଷଲେ ସବୁ ମସଲାକେ, ମାଂସ ଟିକେ କଞ୍ଚା କଞ୍ଚା ଲାଗ୍ବା। ତ ସବୁ ମସଲା ଗୁଣ୍ଡ ସାଙ୍ଗେ ହଲ୍ଦି ଦେଇକିରି ତାହାକେ ସାନ୍ଦି ଦେବେ। ଆଉ ତାହାକେ ଢାଙ୍କି ଦେବେ। ଆଉ ଟିକେ ମସଲା ଗୁଣ୍ଡ ଭେଦବାର୍ ତକ୍ ତାହାକେ ଢାଙ୍କି ଦେବେ। ଆଉ ପାନି ଗରମ କରାହେଇଛେ, ଯଦି ଝୋଲ୍ କରବାର୍ ଅଛେ ବେଲେ ପାନି ଗରମ କରିକି ଦେବେ। ଆଉ ଥଣ୍ଡା ପାନିକେ ନାଇଁ ରୁକି ଦେବେ। ଏଇଟା ହଉଛେ ଆମର ସବୁ ଥାକ୍ ମାନେ ସବୁ ସାମାନ ଥୁଆ ହେଇଛେ। ଏଇଟା ହଉଛେ ଇ ବଡ଼ ବଡ଼ ଡବା ମାନକରେ ସବୁ ଜରୁରୀ ସାମାନ ରଖା ହେଇଛେ। ଦେଖୁନ୍, ମାଂସ କେନ୍ତା ପୁରା ସିଝିକି ଲାଲ୍ ହେଇକି ବହୁତ ଭଲ୍ ବାସ୍ନା ବି ଦଉଛେ। ଦେଖୁନ୍, ହାଇ ଫ୍ଲେମ୍ ନାଇଁ ଦିଆ ହେଇ, ଲୋ ଫ୍ଲେମ୍ରେ ଏକା ସବୁ ସିଝିଲା। ହାଇ ଫ୍ଲେମ୍ ଦେଲେ ଲଟକି ଯାଇପାରେ, ସେଥିର ଲାଗି। ଦେଖୁନ୍, ବହୁତ ଟେଷ୍ଟ ଲାଗୁଛେ। ମାଂସ ହେଇସାରିଲାନ ବି, ପୁରା ମସ୍ତ ଲାଗୁଛେ। Thank you for watching. Bye.